Hello guys, welcome back to my new mini vlog. ତ ଆପଣମାନେ କେନ୍ତା ଅଛ? ଆପଣ ଭଲ୍ ଥିବେ, ମୁଇଁ ବି ବହୁତ ଭଲ୍ ଅଛେଁ। ତ ଆଜି ଯାଉଛେଁ ଆମର୍ ଖେତ୍ ସାଇଡ୍, ତ ଚାଲ ଦେଖୁଛେଁ। ତ ପହେଲା ତ ଆମର୍ ଜାମ୍ ଗଛ୍ ଲେଖ୍କେ ଗନି, ତାପରେ ଦେଖିପାରୁଥିବ ଜାମ୍ ମାନେ କେନ୍ତା ଫଲିଛେ ଯେ। ଦେଖ, ଜୁମ୍ କରିକି ଦେଖେଇ ଦଉଛେଁ। ତ ଜାମ୍ ଗଛ୍ ପାଖେ ଗନି, ତାପରେ ଜାମ୍ ଦିଟା ତୁଲ୍ନି ମୁଇଁ, ଦେଖିପାରୁଥିବ। ଜାମ୍ ଦିଟା ତୁଲି ସାରିଲା ଘର୍ ପେନ୍ କେ ନେନି ଆରୁ ଆମର୍ ବୋର୍ ପାଖର୍ ଗଛେ ଦେନି ପକେଇ। ଜାମ୍ ଧୁଇ ସାରିଲା କର୍ ତ ତମକେ ଦେଖେଇ ଦଉଛେଁ। ଦେଖିପାରୁଥିବ, ଜାମ୍ ବି ଟିକେ ନି ପାଚିଥି ତାଲ୍, ତ ବିନା ପାଚଲାଟା ଭଲ୍ ଲାଗ୍ସି, ତ ହେଥିର୍ ଲାଗି ମୁଇଁ ବିନା ପାଚଲାଟା ତୁଲି କରି ଖାଇଲି। ତାର୍ପରେ ମୁଇଁ ଇଟା ଖେତ୍କେ ବି ପହଞ୍ଚି ଗଲି। ଦେଖିପାରୁଥିବ, ଇଟା ଆମର୍ ଖେତ୍, ଚନା ବୁନା ହେଇଛେ। ଭିଉ ବି ଦେଖିପାରୁଥିବ, ଇଟା ଇଭିନିଂ ଟାଇପ୍ର ଭିଉ ଏ। ତ ଚନା ହେଲା ନା କେନ୍ତା ତମକେ ଦେଖେଇ ଦଉଛେଁ ଗାଇସ୍। ତ ଚନା ତ ନାଇଁ ହେବାର୍ ତାଲ୍, ଫୁଲ୍ ହେଇଛେ। ଆର୍ ବାକିଟା ଚନା କଇଁସି ଅଛେ ତାଲ୍, ନାଇଁ ହେବାର୍ ତାଲ୍, ଦେଖିପାରୁଥିବ। ତ ଏଟା ବାକି ଏନ୍ତା କଇଁସି ଅଛେ ଆରୁ ବାକି ଫୁଲ୍ ଅଛେ। ତ ଗାଇସ୍, ମୁଇଁ ତମକେ ଏନ୍ତା ଜାଗା ଗୁଟେ ଦେଖଉଛେଁ, ଚାଲ, ତମେ ଦେଖିକରି ବି ପୁରା ତମେ ଖୁସି ହେଇଯିବ। ଚାଲ, ଦେଖଉଛେଁ ତମକେ। ଦେଖିପାରୁଥିବ, ସେର୍ସୋ ଫୁଲ୍ ଫୁଟିଛେ ଯେ ଯେନ୍ତା ଦିଖୁଛେ ଯେ, କେଁ କହେମି, ନେଚର୍ ଫୁଲ୍ ପୁରା। ଦେଖିପାରୁଥିବ, କେନ୍ତା ଦିଖୁଛେ ଖାଲି ଦେଖ। ତ ଗାଇସ୍, ମୋର୍ ମିନି ଭ୍ଲଗ୍ ଏତ୍କି ଥିଲା, ତ ଭଲ୍ ଲାଗଲେ ଲାଇକ୍ ଆର୍ ଫଲୋ କରବାକେ ନାଇଁ ଭୁଲବେ।